ସବୁ ସାମାନ ତ ହେଇଗଲା, ଯାହା ହଉ। ଛୋଟ ଛୋଟ ଛୁଆର ଲାଗି ଲଲିପପ୍, ଆର୍ ଟିକେ ବଡ଼ ଛୁଆର ଲାଗି ଚକୋଲେଟ୍, ବୁଢ଼ା ଲୋକର ଲାଗି ଭାଙ୍ଗ, ଜୁଆନ ପିଲାର ଲାଗି ସିଗାରେଟ୍, ଆର୍ ଟିକେ ଗଞ୍ଜୁଆ ମାନଙ୍କର ଲାଗି ଗୁଟକା, ମଦୁଆ ମାନଙ୍କର ଲାଗି ଚାଖନା କରବେ କୁରକୁରେ, ଆର୍ ଛୋଟ ଛୁଆ ବି ଖାଇବେ, ଆର୍ ଅଫିସର ମାନଙ୍କର ଲାଗି ଚାହା। ହଁ, ସବୁ ଜିନିଷ ହେଇଗଲା। ହ୍ୟାଲୋ, ଉଠଲ ନା କେଁ? ମୁଇଁ ତ ଦୁକାନ ଆଇଲି ନା ଯେ। ନି ଉଠବାର୍। ଆରେ ଲୋକ୍ ଅଛନ୍ ରେ ମା। ଲୋକ୍ ଅଛନ୍, କେନ୍ତା କରି ତମକେ I love you ବୋଲି କହେମି ମୁଇଁ? ଆରେ ଲୋକ୍ ଅଛନ୍ ବେଲେ ମୁଇଁ ନାଇଁ କହେବାର୍ ତକ୍ ତମେ ଖଟୁ ନାଇଁ ଉଠ। ପକ୍କା? ଠିକ୍ ଅଛେ, କାମ୍ ଗୁଟେ କର। ଆଜି ମୁଇଁ କହେଁ ଏକା ନାଇଁ, ଦିନ ସାରା ମୁଇଁ କାମ୍ କରୁଛେଁ, ତମକେ ଫୋନ୍ ଏକା ନାଇଁ କରେ। ତମେ ଖଟ୍ରେ ଶୋଇଥ, ଝାଡ଼ା ଏକ ସବୁ କର ହେନ, ହେଲା? ମୁଇଁ କହେ ନାଇଁ I love you. ସବୁବେଲେ ମୁଡ୍ ଗୁଟେ ଖରାପ। ଆରେ ବାବୁ, କାହିଁ ଗଲୁ ରେ? ହଁ ଦାଦା। ଅଦା କେନ ଅଛେ, ଯା ଦେଖା। ଆରେ ବାବୁ ରେ। ହଁ ଦାଦା। ତୁଇ କମ୍ ସେ କମ୍ ଚାହା ବନାବାଟା ତ ଟିକେ ଶିଖ ରେ। ମୁଇଁ ଆର୍ କେତେ ଶିଖ୍ସି ଦାଦା? ତୁଇ କେତେ ଶିଖବୁ? ହଁ। କେନ୍ ଗାଁ ରେ ତୋତେ ଆମେ ଦି ଥୁଇ ଖାଇନୁ ବୋଲେ କେନ୍ତା କରବୁ? କେନ୍ ଗାଁ ରେ ତୋତେ ବିହା କରିଦେଲେ? ହେଁ? ମୁଇଁ ଆରୁ ଟୁକେଲ୍ ଲୋକେ ଯେ ମକେ ଦି ଖାଇବ କେ। ଆରେ ଭକୁଆ, ଇଟା ପରେ 2023 ହେଲା, ପିଲା ଟୁକେଲ୍ ସବୁ ଲୋକ୍ ସମାନ, ବୁଝଲୁ? ତୋତେ ଦେଇ ଖାଉଁ କି ତୋର ଲାଗି ଟୁକେଲଟେ ଆନି ଦଉଁ, ସମାନ ଜିନିଷ ହେଲା। ଆରେ ଚାହା ବନା ଶିଖ ବେଟା। ହଁ, ଠିକ୍ ଅଛି। ଦିଅ, ଚାଏଟେ ଦିଅ। ଚାଏଟେ ଦେମା? ହଁ। ଧର। ତୁମର ଚା ଥି ତ ଯାଦୁ ଅଛି ହୋ ପୁରା। ଆରେ, ଯାଦୁ କେନ୍ତା ନାଇଁ ଥିବା? ଜାନିଥ ରେ ବିଲେ, ମୋର୍ ଚାହା ନାଇଁ ପିଇବା ତକ୍ ଲୋକର୍ ଝାଡ଼ା ନାଇଁ ଖୁଲେ, ବୁଝଲ? ହେଁ? ତୁମର ଚା ଥି ତ ମାଛି ପଡୁଛି ହୋ, 5 ଟଙ୍କା ବରବାଦ ଇଟା। ହେଁ? 5 ଟଙ୍କାର ଚା ଥି କାଁ ମାଛି ନାଇଁ ପଡବା ଯେ କାଁ କାଜୁ କିସମିସ ପଡବା କାଁ ହୋ? କିଛି ଦିଅ, ଅଲଗାଟା ଦଉଛେଁ। କେନୁ ଗୁଟେ ପକେଇଥିବ ଇଆଡ଼ଟା ଗୁଟେ ଆଉ। ହଇ ରେ ବାବୁ। ହଁ। ଦୁକାନେ ଆଏ ତ କାମ ଧାମ ଟିକେ କରତୁ ବୋଲେ ସିନା ପଇସା ଦୁଇଟା ପାଏତୁ। କାତି ମୋବାଇଲ ଧରି କରି ଯାଉଛୁ ଆର୍ ଭଟାତି ମନର ମଇନା, ମନର ମଇନା ବୋଲୁଛେ, ତୋର ହାତ ବି ଦରଜ ଦେବା ଆର୍ ପଇସା ବି ନାଇଁ ମିଲେ। ବୁଝି ପାରୁଛୁ ତ? ହଁ। ଦୁକାନ ଟିକେ ଟିକେ ଆ। ହଁ। ନା? ସୁଗର ଫ୍ରି ଅଛେ କେଁ? ସୁଗର ଫ୍ରି କିଏ ଦେବା ହୋ? 42 ଟଙ୍କା କେଜି ହେଲାନେ ପରେ ଜାନୁଛ ଆରୁ। ସୁଗର ଫ୍ରି ବିସ୍କୁଟ କହୁଛେ ହୋ। ଏ, ବିସ୍କୁଟ ମୁଇଁ କିଏ ସୁଗର ମାଲିଆ ବେଲ ଚିନି ମାଗୁଛ କହୁଛେ। ଇ ପିଲାର ଲାଗି ତ ମୋର ମୁଡ୍ ଖରାପ ହେଇଗଲାନେ। ଦୁକାନ ତ ବଢ଼ିଆ ବନେଇଛ ହୋ ଦା। ଘୁମୁଡ଼ା ଏରିଆ ଥି ତମେ ଏକା କମଉଛ ନା ଭଲିଆ ଲାଗୁଛେ। ଆରେ ଭାଇ, କାଁ ପଇସା ହୋ ଭାଇ? ମତେ କାଁ ମନ୍ତ୍ରୀ ବନବାର ଅଛେ କେ ଚାଏ ବିକି କରି? ପେଟ୍ ଚଲଲା, ଘର୍ ଚଲଲା ବୋଲେ ସରଲା। ପଇସା ଦୁଇଟା ଆସଲେ ହେଲା ଭାଇ, ପୋଁରେ କର ବାହାରଲା ବେଲେ ଆର୍ କାଣା ଅଛେ? ତମର ମାନଙ୍କର ପ୍ୟାର ଆଶୀର୍ବାଦ ହେ। ଦାଦା ଗୋ। ହେଁ? ମତେ ସ୍କୁଲ ଥି ଆଡମିସନ କରିଦିଅ, ମୋର୍ ସାଙ୍ଗ ମାନେ ସବୁ ଲୋକ୍ ଯାଉଛନ୍। ତୋର ସାଙ୍ଗ ମାନେ ସବୁ ଲୋକ୍ ଯାଉଛନ୍ ଯେ ପଢ଼ି ଯିବୁ? ହଏ। ତୋର ବୁଦ୍ଧି ମୁଇଁ ନି ଜାନେ କିରେ ବାବୁ। ତୁଇ ଲାଇନ ମାରି ଯିବା ଲାଗି ସିନା ହେନ୍ତି ହଉଛୁ। ହେଁ? ସ୍କୁଲ ପରେ ଯିବୁ, ପହଲା ଯା ପାନି ଦୁଇ ଡବା ଆନବୁ ତାଲ୍ ଯା। ପିଆ ପୁଇ କରବେ ଲୋକ୍, ଯା। ଯା, ଯା, ଯା। ସିଗାରେଟ ରଖିଛ କା ହୋ? କାହାର କଥା କେ ହୋ? ଫୁକବାରଟା ହୋ। ଓ, ପିଇବାଟା କେ? ହଁ। ମୁଇଁ କାହାର କଥା କେ ସିଗାରେଟ ରଖିଛ କା ବୋଲି ମୁଇଁ ପଚରୁଛେଁ। ରହ ଦଉଛେଁ। 20 ଟଙ୍କା ନିଅ, 10 ଟଙ୍କା ଫିରେଇ ଦିଅ। ଏ, ମୋର୍ ଚାହା ଉତି ଗଲା। ଏ ବାବୁ, ଏ, 10 ଟଙ୍କା ଗୁଟେ କାଟି ଦେ। ଆରେ, ଏ, କାଣା କରୁଛୁ ଇଟା? ତମେ ତ କହେଲ କାଟବାର୍ ଲାଗି। ଆରେ, 10 ଟଙ୍କା ଫିରା ବୋଲି ରେ, ନୋଟ କେ ତୋକେ କାଟବା ଲାଗି କହେଲି। ବୁଡ଼ି ଦେଲା ରେ, ବୁଡ଼ି ଦେଲା ରେ, ବୁଡ଼ି କରି ନା ମୁଇଁ ତୋର ଲାଗି ଦୁକାନେ। ଦେଖ ତ ରେ ବାବୁ, ମୋର୍ ଚାହା ଯେ ପିଇକରି ସଂସାରର ଲୋକ୍ ତାରିଫ କରୁଛେ। କାଲି ଗୁଟେ ବଡ଼ ରୁଗିଆ ଆଏଲା, ପିଇଲା, ଆର୍ ପୁଚକିଲା ରେ ଲଗେ ଫିକୁଛେ। ଆର୍ ଛି ହୋ, ମୋର୍ ଚାହା ବନାଇ ନି ଲାଗ୍ବା। ମୋର୍ ମାହେଜି ପଛେ ବନାଇ ବନାସି ବୋଇଲା। ତାର୍ ମାହେଜି ଟାକ୍ ପି ତାକ୍ ନି ଚାହା। ପି ଲୋକା ପି ହଉଛେ ଆର୍ ଗୁଟେ ଚାପଡ଼ ଦେଇଥିତି, କାଁ କରବୁ, ଗ୍ରାହକ ହେଇଯାଉଛେ ଭଗବାନର ସମାନ ବୋଲି। ଛାଡ଼ ସେ କଥାକେ। ଫେର୍ କେନ୍ତା କର୍ମା? ଓ ଭାଇ, ଚା ଗୁଟେ ଦିଅ। ଚାଟେ? ହଁ, ହଁ। ହଁ, ଧର। ତୁମର ଚା ପିଇଲେ ଝାଡ଼ା କ୍ଲିୟର ଯାଏସି ପୁରା। ଦେଖ ଭାଇ, କ୍ଲିୟର ଯିବାଟା ତମର ହାତେ ରହେଲା, ହେଲା। ଚା ଟିକେ ପିଇବ, ଯିବ, ସମ୍ବଲପୁରୀ ଗୀତ ଦୁଇଟା ଗୁନଗୁନାବ, ମସ୍ତ କ୍ଲିୟର ଯିବା ଝାଡ଼ା, ହେଲା। ଚା ଗୁଟେ ଦିଅ। ଚା? ଲାଲ ଚା କି ଗୁରସ୍ ଚା? ଗୁରସ୍ ଚା ଦିଅ। ହଁ, ହଁ। ଧର। ବସୁନ୍ ଆଜ୍ଞା, ବସୁନ୍, ବସୁନ୍। କାଁ କରୁଛନ୍ ଆଜ୍ଞା? ଚା ପିଉଛୁ? କଥା ଜାଣିଛୁ କି ନାଇଁ? କାଁ କଥା? ଏ ଛୋଟ ଲୋକ, ଛୋଟ ଲୋକ। ଏ ଭାଇ ତ ବୁଢ଼ା ଦିଶୁଛି। ଏ ହରିଆ ବୁଢ଼ା ମନୁଷ ଲାଗି ଦିଶୁଛେ ସେମାନେ। ଛୋଟ ଜାତିର ଲୋକ ରେ ବେଡ଼ା, ଛୋଟ ଜାତିର ଲୋକ। ଛୋଟ ଜାତିର ଲୋକ। ନିଶରେ, ତୁଇ ଲୋକ କାଣା ଖାଇବା ପିଇବା ସାମାନ ବିକୁଛୁ ବୋ? କାଣା ସେ ବିକମି ଭାଇନା? ତୁଇ ଗୁଟେ ଛୋଟ ଲୋକ ଜାଣିଛୁ କି ନାଇଁ? ଛୋଟ ଲୋକ କେନ୍ତା କରି? ଦାଢ଼ି ହେଲା ନା ଦେଖୁଛ କି ନାଇଁ? 30 ବର୍ଷ ହେଲା ନା ମତେ। ଆରେ ବାବୁ, ତୋର ବରସର କଥା ନି କହବା। ଫିର୍? ତୁଇ ଗୁଟେ ଛୋଟ ଜାତିର ଲୋକ ରେ ବାବୁ ରେ। ତୁଇ ନା ଖାଇବା ପିଇବା ସାମାନ ବିକବୁ ବୋଲେ, ଆମେ ବଡ଼ ଜାତିର ଲୋକ କେନ୍ତା କରି ନା ତୋର ନା ଖାଇମୁ? ହେନ୍ତା କଥା କାଣା କହୁଛ ଭାଇ? ଆସ, ତମର ହାତକେ କାଟ ଆର୍ ମୋର ହାତକେ କାଟ, ଆସ, ଆସ। ରେ, ତୁଇ ମୁକେ ଆମେ ଖୋବୁଛୁ ରେ? ଚୁପ୍ ରେ। ଏ, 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 ଭାଇ, ଏ, କାଁ ମାର ଲାଗୁଛ, ହାଁ? କାଁ ମାର ଲାଗୁଛ? ଆଜ୍ଞା, ଦେଖୁନ୍। କାଁ ହେଲା, ଝଗଡ଼ା ଲାଗୁଛ? ଏ ବାବୁ, ଇ ଗୁଟେ ଛୋଟ ଜାତିର ଲୋକ ଗୁଟେ ଏଇଟା ଖାଇବା ପାଇଁ ସାମାନ ବିକୁଛେ। ବାବୁ, ଭାରତକେ ସ୍ୱାଧୀନ ହେବାର 77 ବରଷ ହେଲାନେ, ଆଉ ତୁଇ ଏବେ ବି ଜାତିବାଦରେ ଅଛୁ ତାଲିକେ। ତୁଇ ଅଲଗା ହୋଟେଲ ମାନକେ ଯାଏସୁ ଯେ, ହେନେ ଜାତି ପଚରାସୁ କେ, ତୁଇ କେନ୍ ଜାତିର ଆର୍ ତାପରେ ଖାଏସୁ କେ? କାହିଁ ରହିଲୁ ଗା, ତୋତେ ଲାଜ ସରମ ଲାଗବାର କଥା। ସୁନାର ଚେନ୍ ପିନ୍ଧିଛୁ, ପ୍ୟାଣ୍ଟ ସାର୍ଟ ଗୁଟେ ପିନ୍ଧିଛୁ, ବୁଟ୍ ଗୁଟେ ପିନ୍ଧିଛୁ, ଆର୍ ଜାତିବାଦ କରୁଛୁ। ନି କାନ୍ଦ ଦାଦା, ନି କାନ୍ଦ। ନି କାନ୍ଦବାର୍ ରେ, ଝାଲ ବାହାରୁଛେ ଯେ ବୁଝି ହଉଛେ, ହେଁ? ହେନ୍ତା କଥା ମାନକେ ଡରବ କେ ବୋ, ହେଁ? ଆରେ ବେଟା, କାଁ କାନ୍ଦୁଛୁ? ଆରେ, ଆମକୁ ଅଧିକାର ଅଛେ ରେ। ଜୁହାର ଦର୍ଶକ ବନ୍ଧୁ, ଆଜ୍ ବି ଲୋକକେ ଜାତିର୍ ନାଁରେ ମାରୁଛନ୍, ପିଟୁଛନ୍, ଆଉ ସାମାନ୍ୟ ଜୀବନ ଜୀବାର ଅଧିକାରରୁ ବି ସେମାନକେ ବଞ୍ଚିତ କରିଦଉଛନ୍। ଆଉ ଭିଡ଼ିଓ ଯଦି ଭଲ୍ ଲାଗିଛେ ଆପଣମାନକେ ବେଲେ ଲାଇକ୍, ସେୟାର ଆଉ କମେଣ୍ଟ କରବେ। ଆଉ ପହେଲା ଏକ ଚ୍ୟାନେଲରେ ଆଇଛନ୍ ବେଲେ ନରେଶ କିଙ୍ଗ ଅଫିସିଆଲ ଚ୍ୟାନେଲକେ ସବସ୍କ୍ରାଇବ କରବେ। ଧନ୍ୟବାଦ।